ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ଆପଣ ସବୁ? ଭଲ୍ ଅଛ? ଇଟା ଆମେ ବାହାରି ସାରଲୁ, ଇଟା ବସେଇ ରୋଡ ମାର୍କେଟ। ବସେଇ ରୋଡ ମାର୍କେଟ କେନ୍ତା ହେବା, ସେଟା ନିଶ୍ଚୟ କମେଣ୍ଟରେ ବତାବେ ହେଲା। କେନ୍ତା ଭଲ୍ କରି ବସିଛେ କି ନାଇଁ, ସେଟା ନିଶ୍ଚୟ କମେଣ୍ଟରେ ବତାବେ ହେବା। ଭିଡିଓକେ କଣ୍ଟିନ୍ୟୁ କରିଥାବେ ଆର୍ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖବେ ହେଲା। ଆର୍ ଭିଡିଓ ଯଦି ଭଲ୍ ଲାଗଲା ହେଲେ ମୋର୍ ଚ୍ୟାନେଲଟାକେ ସବସ୍କ୍ରାଇବ୍ କରିଦେବେ ଆରୁ ଭିଡିଓକେ ସେୟାର କରିଦେବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ପ୍ଲିଜ୍ ଫ୍ରେଣ୍ଡ, ସପୋର୍ଟ କରବେ। ତ ଇଟା ମୁଇଁ ଆସି ସାରଲି ଟିକେଟ୍ କାଉଣ୍ଟରକେ। ଟିକେଟ୍ କାଉଣ୍ଟରକେ ଆସିକରି ଟିକେଟ୍ କାଟି କରି ଯିମି। ଦେଖ, ଇଟା ଲାଇନ୍ ଲଗାବା ପଡ଼୍ସି ଟିକେଟ୍ କାଟବାର୍ ଲାଗି, ସେଥିର୍ ଲାଗି ତ। ଆର୍ ଇଟା ଟିକେଟ୍ କାଟି କରି ଯଦି ଇଟା ଟିକେଟ୍ ଯଦି ନାଇଁ କାଟ ନି କେଁ, ପୁରା ଫାଇନ୍ ମାରବା ପଡ଼୍ସି ନି କେଁ, 500, 600 କି 10 ଟଙ୍କା ଲାଗି ଟିକେଟ୍, 10 ଟଙ୍କିଆ ଟିକେଟ୍ ଲାଗି କେ ତମେ 500, 600 ଟଙ୍କା ଭରବ କେଁ, ସେଥିର୍ ଲାଗି ଅଲରେଡ଼ି କଟିଥିବା ପଡ଼୍ସି କି ନି, ସେଥିର୍ ଲାଗି। ଆର୍ ଯଦି ଧରା ପଡ଼ିଗଲେ, ଧରା ତ କେବେ ଫୁଣି ନି ପଡ଼େ ବଲୁନ୍, ଯଦି ବାଇଚାନ୍ସ ଯଦି ଧରା ପଡ଼ିଗଲେ ବେଲେ 500, 600 ଟଙ୍କା ଫାଇନ୍ ଭରା ପଡ଼ବା। ତ ଇଟା ମୁଇଁ ବସେଇ ରୋଡ ଟିକେଟ୍ ମାଗଲି ସିଙ୍ଗଲ। ତ ମାମୁକେ ତ ଟିକେଟ୍ ନି କଟେଇଥିଲେ ଲାଗି ଆଗଲି, ସେଥିର୍ ଲାଗି ମୁଇଁ ନି କଟେଇ ଦେଇଛେ, ସେଥିର୍ ଲାଗି ମୁଇଁ ଆଗେ ପଛେ କଟାଲି ଟିକେଟ୍। ତ ଇଟା ଆମେ ଆସି ସାରଲୁ ପ୍ଲାଟଫର୍ମ ଭିତରକେ। ପ୍ଲାଟଫର୍ମ ଭିତରକେ ଗାଡ଼ି ବି ଆସୁଛେ ନା ଦେଖ। ତ ଏନ୍ତା ଭିଉ ଅଛେ ପ୍ଲାଟଫର୍ମ, ଦୁଇଟା ପ୍ଲାଟଫର୍ମ ଥିସି କି ନି, ଦୁଇଟା ନାଇଁ, ଇ କାନ୍ଦିବଲି ଥି ଛଅଟା ପ୍ଲାଟଫର୍ମ ଅଛେ, ଯେନ୍ତା କି ଦୁଇଟା ପ୍ଲାଟଫର୍ମ ଥି ସେପଟେ ନି କେଁ ଫାଷ୍ଟ ଗାଡ଼ି ଲାଗ୍ସି, ଆର୍ ଏପଟେ ସ୍ଲୋ ଗାଡ଼ି ମାନେ ଲାଗ୍ସି। ଯଦି ଫାଷ୍ଟ ଥି ବସଲେ ନି କେଁ ଜଲ୍ଦି ଛୁଟିଆ ମାନେ ଷ୍ଟେସନ୍ ଥି ନେଇ ଥିବେ କି ନି, ସେଥିର୍ ଲାଗି ଆମେ ଯେନ୍ ଜାଗା ଯିମୁ ସେଟା ଛୁଟିଆ ଷ୍ଟେସନ୍ ନି କି ନି, ସେଥିର୍ ଲାଗି ତ ଆମେ ସ୍ଲୋ ଗାଡ଼ି ଥି ଯିବାର୍ ପଡ଼ବା। ତ ସ୍ଲୋ ଗାଡ଼ି ଥି ଯଦି ଫାଷ୍ଟ ଯଦି ପଲାଲେ, ଆସ୍ଲା ବେଲେ ଫାଷ୍ଟ ଥି ପଲେଇ ଆସ୍ଲେ ପୁଣି ଚଲବା, ଲେକିନ୍ ସ୍ଲୋ ଗାଡ଼ି ଥି ଯିବାର୍ ପଡ଼ବା ଯିବା ବେଲେ। ତ ଦେଖ, ଗାଡ଼ି ଛାଡ଼ଲା, ଇ ଦୁଇଟା ଗାଡ଼ି କି ତିନିଟା ଗାଡ଼ି ଆମେ ଛାଡ଼ି ଦେସୁଁ, ଆମେ ନି ଯାଉଁ। ଆରୁ ସେ ଆର୍ ଗୋଟେ ଲୋକ୍ ଆସୁଛନ୍ କି ନି, ସେଥିର୍ ଲାଗି ସେମାନକେ ଜଗିଛୁଁ। ଆର୍ ଇଟା ମାମୁଁ ଆର୍ ମୁଇଁ କରି ଜଗିଛୁଁ ଇଟା ପ୍ଲାଟଫର୍ମ ଭିତର୍ ନେ। ଆର୍ ସେଟା ଦେଖ, ସେଟା ଦୁଇଟା ଗାଡ଼ି, ସେଟା ସବୁ ଦୁଇ ଦୁଇଟା ଲେଖା ଅଛେ, ସେଟା ଦୁସରା ଗାଡ଼ି ଏ, ସେଥିର୍ ଟିକେଟ୍ ଅଲଗା କଟା ହେସନ୍। ଯେନ୍ଟା କି 80, 85 ଟଙ୍କା ନେସି, ଯେନ୍ଟା ଫାଷ୍ଟ ଗାଡ଼ି ବସନ୍, ତ ଫାଷ୍ଟ ଡବା ଛୁଚା କିନି, ସେଥିର୍ ଲାଗି। ଆର୍ ଯଦି ଲୋକାଲ୍ ଟିକେଟ୍ ଯଦି କିନି କଟେଇ କରି ଫାଷ୍ଟ ଡବା ରେ ତମେ ସଫର୍ ଯଦି କର ବୋଇଲେ ନି କେଁ ଫାଇନ୍ ଭରବା ପଡ଼ବା। ଆର୍ ଯଦି ହେଥିର୍ ଲାଗି ତ ଫାଷ୍ଟ ଡବା ଟିକେଟ୍ ଏକ୍ସଟ୍ରା କଟାବାର ପଡ଼୍ସି କିନି, ସେଥିର୍ ଲାଗି ଯେନ୍ଟା କି ଗୋଟେ ରେଖା ନି ଥିସି କେଁ, ଆର୍ ଏକଲା ବୋଇଲେ ସିଙ୍ଗଲ୍ ନି ଥିସି କେଁ, ସେଥି ବସବାର୍ ନି, ସେଟା ଫାଷ୍ଟ ଡବା ଏ। ତମେ ଭୁଲ୍ରେ ବି କେବେ ନାଇଁ ବସବ। ଆର୍ ଯଦି ବସି ବୁସା ଦେଲା ବେଲେ ନି କେଁ ପୁରା ଟିଟି ନେଇଥିଲା ଜାଗାତେ ପୁରା ଖାଲି ଷ୍ଟେସନ୍ ତେ ଉତରି ଦେବ ଆର୍ ଚେଞ୍ଜ କରବ। ଧରା ପଡ଼ିଗଲେ ନି କେଁ 500, 600 ଟଙ୍କା ଫାଇନ୍ ଭରବା ପଡ଼୍ସି, ସେଥିର୍ ଲାଗି। କେତେବେଲେ 1000, କିଏ କିଏ 1000 ଫୁନ୍ ନେଇଯାଏସନ୍, 1000, 2000 ଫୁନ୍ ନେଇଯାଏସନ୍। ଯଦି ବୁଝଲା ଲୋକ୍ 500, 600 ଟଙ୍କା ନେସନ୍। ଦେଖ ଫ୍ରେଣ୍ଡସ୍, ଇଟା ଆମେ ଆସି ସାରଲୁ ମାର୍କେଟ, ବସେଇ ମାର୍କେଟ, ଷ୍ଟେସନ୍ ଜଷ୍ଟ ଓହ୍ଲେଇ କରି। ଆର୍ ଇଟା ପୁରା ସବୁ ସୁନ୍ଦର ଭାବରେ ପୁରା ବେଶୀ କରି ବସିଛେ, ଆର୍ ବେଶୀ ଭିଡ଼ ନାଇଁ ଥି ଆଜି ବି, ତ ବେଶୀ ଲୋକ୍ ମାନେ ନାଇଁ ଥି ହେବାର୍ଟା। ଆର୍ ଯଦି ବେଶୀ ରାତ୍ ହେଲାନି କେଁ ବେଲେ ଯେନ୍ଟା କି 8, 9 ବାଜେ ନି ଖୁବ୍ ବେଶୀ ଲୋକ୍ ମାନେ ଆସତ୍, ତ ଇଟା 7 ବାଜେ ଥିଲା। ତ 7 ବାଜେ ଟାଇମ୍ ନାଇଁ ବେଲେ ଟିକେ କମ୍ ଲୋକ୍ ଥିଲା। ଆରୁ ଏନେ ଦେଖ, ଆଲୁ ସବୁ ଇଟା ବସିଛେ, ଆଲୁ ପୁରା ଛୁଚା ଆଲୁ ହେଡ଼କେ ବସିଛେ। ଆରୁ ବେଲେ ଦୁଇଟା ଅଛେ ନି କେଁ, ସେପଟେ ଗୋଟେ ମାର୍କେଟ ଅଛେ, ଏପଟେ ଗୋଟେ ମାର୍କେଟ ଅଛେ। ଯେ ଆମେ ସେ ଯେନ୍ ଜାଗା ଅଛେ ସେଟା ବଡ଼ ମାର୍କେଟ, ବଡ଼ ମାର୍କେଟ ଥି ଆମେ ଅଛୁ। ଆର୍ ସେପଟେ ସାନ ମାର୍କେଟ ଅଛେ, ଛୋଟ ମାର୍କେଟ ପୁରା। ତ ଆରେ ଦେଖନ୍, ଇଟା କେତେ ଭିଉ। ତ ଇଟା 8 ବାଜେ ସାରଲା ନା, 8 ବାଜେ ସାରଲା, ଲୋକମାନେ ଟିକେ ଟିକେ ଭିଡ଼ ହଉଛନ୍ ନା। जबरदस्त बिएलो, जबरदस्त बिएलो। ତ ଇଟା ଆମେ ଷ୍ଟେସନ୍‌କେ ଆସିକରି ଏବେ ବସି ସାରଲୁ ନା, ଯେନ୍ଟାକି ପଲେଇ ଆସିକିନା ବୋଲେ ଟିକେ ପୁରା ରାତି 10, 11 ବାଜି ଥିଲାନ। ତ 11 ବଜେ ରାତି ବେଶୀ ଦୂର ଫାଷ୍ଟ ଗାଡ଼ି ଧରଲୁ, ଆର୍ ଫାଷ୍ଟ ଗାଡ଼ି ଭାଗି ଆସିଛୁ ଆମେ। ତ ବେଶୀ ରାତ ହେଇଗଲାନ, ସେଥିର୍ ଲାଗି। ଆର୍ ଖାନା ବି ବନାବାର ଅଛେ, ଖାନା ବି ବନେଇ କରି କେତେ ଟାଇମ୍ ହେବା କହନି ସାଙ୍ଗମାନେ। ତ ଭିଡ଼ିଓ ଲମ୍ବା ହେଇଯିବା ନା, ତ ଭିଡ଼ିଓ ବେଶୀ ଲମ୍ବା ହେଇଯିବା। ତ ସେଥିର୍ ଲାଗି ଆଜିର୍ ଲାଗି ଏତ୍କି। କାଲ୍‌କେ ଆଉ ଗୋଟେ ଭିଡ଼ିଓ ସୁଟିଂ କରିବି, କେନ୍ କେନ୍ ଆଡ଼େ ଗଲେ। ଯଦି ଆପଣମାନେ ଯଦି ଭିଡ଼ିଓ କଣ୍ଟିନ୍ୟୁ କରବେ, ତାହେଲେ ଭିଡ଼ିଓ ଲାଇକ୍ ସବସ୍କ୍ରାଇବ୍ କରବେ, ତାହେଲେ ଆପଣମାନେ ଯଦି ସପୋର୍ଟ କରବେ, ତାହେଲେ ଆଉ ଭିଡ଼ିଓ ନୂଆ ନୂଆଟା ଆନମି। ତ ଦେଖନ୍, ଇଟା ଆମେ ଉତରି କରି ଇଟା ଆମେ ଆସି ସାରଲୁ ଘରକେ। ମାମୁକେ ଦେଖିକରି ମତେ ଖୁବ୍ ହସି ଲାଗ୍ସି, କେଁ ଯେ ଶାଗ୍ ସବଜି ବିକବା ହରିଆ ବାର ଦିସ, ଏଇଟା ବିକୁଛନ୍ କିନି ସେଥିର୍ ଲାଗି। ଆର୍ ସେନ୍ତା ବାହାନା କରସନ୍, ଆର୍ ସେ ମାନେ ସେ ବିକଲା ବିକଲା କରସନ୍ କିନି, ସେଥିର୍ ଲାଗି ମତେ ଖୁବ୍ ହସି ଲାଗଲା। ପୁରା ରାତିନେ ନି ଶୋଇନ, ସେଟା ସେ କଥାକେ ହେତେ ହେତେ ମୁଇଁ ହସୁଥେନ। ଦେଖ ସେମାନଙ୍କୁ ଟିକେ। ଏଇଥିର୍ କମେଡି ଭିଡ଼ିଓ ଯଦି ଦେଖବାର୍ ଲାଗି ଚାହୁଁଛ ବୋଲେ ନେକ୍ସଟ ଭିଡ଼ିଓକେ ଅପେକ୍ଷା କରିଥିବେ, ମାମୁଁ ଭଞ୍ଜା କମେଡି ଭିଡ଼ିଓ। ତ ନେକ୍ସଟ ଭିଡ଼ିଓକେ ଅପେକ୍ଷା କରିଥିବେ। ତ ମୁଇଁ ଯିମି ଆର୍ ମାର୍କେଟକେ ଯିମି ଆର୍ ମାମୁଁ ଲଗେ ଘିନିମି। ତ ଦେଖବେ ନା ମାନେ କେନ୍ତା ଲାଗବା, ମଜା ଆସବା। ତ ଭିଡ଼ିଓ କଣ୍ଟିନ୍ୟୁ କରବେ। ଆର୍ ଆଜି ଭିଡ଼ିଓ ଯଦି ଭଲ୍ ଲାଗଲା ତାହେଲେ ମୋ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ। ଭିଡ଼ିଓ ଯଦି ଏତ୍କି ଏ ନା ତ ବେଶୀ ଲମ୍ବା ହେଇଯାଏ, ସେଥିର୍ ଲାଗି। ତ ଭିଡ଼ିଓ ଏବେ ଖାନା ବନାବାର ଅଛି, ସେଥିର୍ ଲାଗି। ଆରୁ ବେଶୀ ରାତ ବି ହେଇଗଲା ନା, ତ ଖାନା ବନେଇ କରି ଶୋଇବାର ଅଛି। ତ ସକାଲେ କାମ ଯିବାର ଅଛି, ସେଥିର୍ ଲାଗି ଫ୍ରେଣ୍ଡ ମାନେ। ତ ଆପଣଙ୍କର ଲାଗି ଏତ୍କି ମୁଇଁ କରି ପାରୁଛେଁ। ତ ଗାଁରେ ଥିଲେ ନିକେ ବେଶୀ ବେଶୀ କରି ବନାତି, ଆରୁ ନୂଆ ନୂଆ ଭିଡ଼ିଓ ଦେଇ ବି ପାରତି। ତ ଏଇ ଦେଇ ନି ପାରା ଡେଲି। ତ ସରି, ମାଫ କରିଦେବେ ମତେ। ଆରୁ ଆପଣ ଯଦି ସପୋର୍ଟ କରବେ ଯଦି ଆର୍ ଆଗକେ ମତେ ଟିକେ ଚଢ଼ାବେ ବେଲେ ମୁଇଁ ନୂଆ ନୂଆ ଭିଡ଼ିଓ ଆନମି।